ଏ ରାମ କର ବଲ, ଦୁରିଆ ନୁ ମେନ୍ କରବ। ଆର୍ ତମେ କେନ୍ତା ଛିସ? ମୁଇଁ ନାଇଁ ଛିମି। ତୁମର ଘଇତା ଛିସ। ମୁଇଁ ନାଇଁ ଛିମି। ଆର୍ ମୋର ଏ ରାମ କର ଯେ ମୁଇଁ ନାଇଁ ଛିମି। ତୁମେ ନାଇଁ ଛିବ, ଛିଲେ ଖର୍ସି ପାନ୍ ଗୁଲି କରି ପିଇବ। ବଲା ଦୁରିଆ ନୁ ମେନ୍ କରବ। ଦୁରିଆ ନୁ ମେନ୍ କରବ। ଯେ ନା ଗୋ ଉଧର ବାପା। ଯେ ନା ଗୋ ଉଧର ବାପା। ଘର ଦୁଆର ନାଇଁ କ୍ଷୀର ହେଇଛି। କାଁ ହେଲା ଗୋ? ଭାଲୁ ଅଛେ ଗୋ। କ୍ୟା ବୋଲି କରି ଗୋ? ଓଏ ଗାରସାନା ହୋ ମକର। ଏ କେବୁଲା ପୁଲିଓ ହେଇଯାଇଛେ ଏମାନକେ। ଆଗୋ, ତୁମର ମାଇଝି ମକର ଆଇଛ। ତୁମର ମାଇଝି ମକର ଆଇଛ। ତୁମର ମାଇଝି ମକର ଆଇଛ। ପୁଲଗି ହେବେ। ପୁଲଗି ହେବେ। ନା ଗୋ ଉଧର ବାପା, ଆଗୋ, ଇଆଡ଼େ ଦେଖ, ମୁଇଁ ଉଲଗିଟେ ହଉଛେଁ ଗୋ। ନାଇଁ ଛାଁ ପୁରେ ଇନୁ ଉଲଗି ହେଇଯାଉଛେଁ ଦେଖ। ଚିତ୍ରଂ ବୋଲେ ପୁତ୍ରଂ ମାରେଗା ଦମ ଦମ, ଘିଚେଗା ଦମ ଦମ, ଆଇ ଛାଡୁ, ବାଇ ଛାଡୁ, ଆରେ ତମର ବୋହୁ ତମର ମୁହେଁ ପାଡୁ, ଉଠୋ ମା। ତୋର ବୁଆ ହାତ ବାଟ ପଡ଼ିଛେ ଗାଁଡ଼। ଆଗୋ। ତୋର ବୁଆ ହାନ୍ତା ବାଟ ପଡ଼ିଛେ ଗାଁଡ଼ ତୋତେ। ଏ ମା, ଚିତ୍ରଂ ବୋଲି ପୁତ୍ରଂ ବୋଲି ଛୁଆ ପିଲା ଘୁଡ଼ା ଘୁଡ଼ା ହେବେ ତୋର ଘରେ। ମୋର ବୁଆ। ହ୍ୟାଲୋ ବହୁ। ୱା। ଏ ମକର ରାତ କି ରାତି କାହିଁ ଆଇଛ ରେ ବୋଲଛେ ଲୋ? ମା, କାହିଁ ଆସିଛନ୍ ବୋଲଛ? ବୋଇଲ। ସେ ଗୋପାପୁରାର ତୁମର ମାସି ପୁଅ ନାଇଁ କାଏଁ ଲୋ? ସେ ଛୋଟଟା। ହଏ। ଯେ କା? ମା, ସେମାନେ ଗେଲେ କହିଲେ, କିଲାରେ କହିଲେ ଯେ ତାକର କଥା କେ ଛାଡ଼। ସେମାନଙ୍କର କଥା କେ ଧରିକେ ଦେଖ ତ, ଇ ଭାଇ କେ ଏତେ ନିଶା ରାତି ଆମର ଘର କେ ଧାଇଁଛେ ଯେ। ଏ, ମତେ ଭାଇ କେ ରେ ବାବା। ମୋର ଗୁଟେ ବୋଲି ଭାଇ। ମୋର ଗୁଟେ ବୋଲି ନାନୀ, ନା ଗୋ ନାନୀ। ନା ଗୋ ଭା। ନା ଗୋ ନାନୀ। ନା ଗୋ ଭା। ଭାତା ଖାଇବା ନା ବୋଲ। ହଁ। ହାତୁ ଗଲା ଲାଖର ସକାଳ ପାଲେ। ଫେର ଗୁଟେ ଦେଖ। ତମରଟା ତମକେ ଚିଉଛେ, ଆର୍ କ୍ୟାର ଭାଇ? ନାଇଁ ଚାବା, ମୋର ଗୁଟେ ବୋଲି ଭାଇ। ମୋର ଗୁଟେ ବୋଲି ନାନୀ, ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ଭାଇ। ନା ଗୋ। ରହିଥା। ଏ, ଇ ପରହର ପିଲା, ପରହର ଟୁକେଲ କେ, ଇ ଲନ୍ ଫନ୍ ଜିବିକା କେ ଛାଡ଼ି ଦିଅ। ଏନ୍ କାମ କର ଯେ, କେତେ ଦିନ ଯାକେ ଜିଇବ ଖାଇବ, ଲାଷ୍ଟିଂ ଯିବ। ଇଟା କାଣା ଖରାପ କାମ କରୁଛେଁ ଭାଇ? ଏନ୍ତା କାମ ଯେତ୍କି ଦିନ ଯାକ କରି ବୁଲବ, କିରା ବୋର ରଖିକରି ଜଲଦି ମରବ। କାଁ କିରା ବୋର ହେମୁ? ଏନ୍ତା କାମ କଲେ କାଣା ହେସି ଜାନିଛ? କାଣା ହେସି? କାଣା ହେସି ନାଇଁ ଜାନି? କାଣା ହେସି? କାଣା ହେସି ଯେ ଶୁନୁଥ। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି, ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାହିଁ ଭାବୁ। ଏ ମିଛ ସଂସାର କେ ନୁହେଁ କାହାର, ଏ ଭେଖେଇ କେତେ ଦିନ ଜିଇଥିବୁ। ସବୁଦିନ ଜିଇଥିମି। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କ୍ୟା ବୋଲି? ରାମ भयो भैया श्याम भजो, सकल पाप तुम्हारी हृदय त्यजो। कोटि ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧରୋ। ମଲା କାଲ କେ ଭଗବାନ ର ନାମ କେ ଜପବାର କଥା। ହଁ। ମଲା କାଲ କେ ଇ ଭାଇ ଖାଇ, କେନର ପିଲା, କେନର ଟୁକେଲ, କାହାନୁ 10 ଟୁଆଁ, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତନ ଦେରାନ ଜେଠାନ ଭାଇ ବନାତନ ଟଣେଇ ପେତନ ଲଗା ଲୁତ୍ରି କୁଟେନ ମୁତ୍ରି ଚୁନ୍ନି ବହୁ ଇନର କଥା ସେନ କୋ ଭାଇ ଖେ କେ ସୁତର ଭି ନାଇଁ ପେତା। ନେ ଆମର କାଏଁ ଗଲା? ଏ କଢ଼ ମଲିକିଆ ଫୁଲ ତ, ଏ କଢ଼ ମଲିକିଆ ଫୁଲ ତ। ମତେ ସେ ବୁଣେ ପିଲାର କଥା, ଛୁଆ ପିଲାର କଥା, ମାଟିକେ ପିଲାର କଥା। ହେ ମତେ ସେ କଳା କାନୁର କଥା ନାଇଁ କହ ତ, କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ତେପେ ପିଲାର କଥା, ମାଛୁଆ ପିଲାର କଥା। ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ, କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ କୁଚ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର ମନ ହେସି ଇତି ତାହିଁ ତ ଲୋ ତାହିଁ ତ। ଏ ତାର କୁଚ କୁଚ ବାଲ, ଚିନା ମାଲ ମାଲ, ହାତେ ବଏଁସି ଧରା ତ ଲୋ ଧରା ତ। ଆର୍ କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର ମନ ହେସି ଇତି ତାହିଁ ତ ଲୋ ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବଲବେ ଆମର୍ ନିନିଦା, ଭାଗ ରେ ଭାଗ। ହେ ତ ଭଲ୍ ହେବା, ଭଲ୍ ହେବା, କଲା କଲି ଯିବାଟା ଭଲ୍ ହେବା। ଭଲ୍ ହେବା? ଏ ଭାଇ ଖେଇ ଆର୍ ଘରେ ମତେ ନାଇଁ। ଘରେ ନା ହେଲେ ଭଲ୍ ହେବା ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଟିପେ ପିଲାର କଥା, ମାଛୁଆ ପିଲାର କଥା। ଏ ମତେ ସେ କଳା କାନୁର କଥା ନାଇଁ କହ ତ, କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ଭାଇ ଖାଇ, ଆମେ ନା ଯାଉନ, ଯା ଜାନ। ତୁମେ ନାଇଁ ଯାଅ? ନାଇଁ। ଇ ଥରେ ଚାଲ। ତାର ବିଲକୁଲ। ଆର୍ କେବେ ନାଇଁ ଯିବ। ତାର ବିଲକୁଲ ନାଇଁ ବଏଲି ଯେ। ସେ ବାବୁକେ ଜର ଆନୁଛେ। ବିଲକୁଲ, ବିଲକୁଲ ବି ନାଇଁ। ଯେତେବେଲେ ଆଙ୍ଗୁଳି ଧରେ ଚଟେଇ ରସର ଦେଲା, ଆଖି ଦେଖବା ପଲେଇ ଆସ। ଆମର କାଁ ଗଲା, ଜର ଆନଲେ କି, ତବ ଆନଲେ କି, ମରିଗଲେ କି, ହଜିଗଲେ, ଆମର କାଁ କାଣା ଯିବା? ସେ ବାବୁ ମରିଲେ ତମକୁ ଭଲ ଲାଗ୍ବା? ଆମର କିଛି କିଛି ନାଇଁ ଯାଏ। ତମକୁ ଜୁହାର କରିଦିନ, ଥରେ ଚାଲ। ବିଲକୁଲ ନାଇଁ ବଏଲି ଯେ। ତମର ଭଞ୍ଜା ବଛା ତମକେ ଟିକେ ଗଲା। ଆମର ଭଞ୍ଜା ହେଲା ଗଲେ ଆମକେ ଆହା ନାଇଁ ଲାଗେ। ଆହା ନାଇଁ ଲାଗେ? ନାଇଁ। ଏ ମାସେ ପିଲା ଘର କିଛି ଅଭାବ ନାଇଁ, ସୁଖେ ଖାଇବ ରେ। ଚାର ବିଲ୍ଡିଂ ଅଛେ ନା ଗୋ ମାମୁ? ଘରେ ଲାଟ୍ରିନ୍ ବାଥରୁମ୍ ସବୁ ଅଛେ। ସେନା ହଗି ଦବ, ଖାଇଦବ, ହଗି ଦବ, ଖାଇଦବ, ସରିଗଲା କଥା। ଏ ଭାଇ, ଖେ ଆମର କାଁଟା ଉନାର କନି କୁସନା ପଡ଼ିଛେ ଜୁନା। ସେ ପିଲା ବି କିଛି ଉନା ନାଇଁ ନ। ଉନା ହେଲା ଯେ ଭାଇ ଖେ ନିଶା ରାତି ଧାଇଁ। ଉନା ଯିବ, କିଛି ଉନା ନାଇଁ ନ। ବିଲକୁଲ ନାଇଁ ଯାଉଁ। 12 ଏକର ଜମିନ ଅଛେ, ସବ୍ ଗାଲୁଆ ଚଲୁଛେ ନା? ହଏ। ହଏ। ବସ୍ତେ ଧାନ ପାଏସନ୍। ଆହା। ବସ୍ତେ ପାଏସନ୍। ହେ ବସ୍ତେ ତୁମେ ଖାଇବ, ଯ, ଯ। ତୁମେ ଭୋଗ କରବ ନା। ଇଥରେ ଚାଲ, କେଭେ ନାଇଁ। ତାର ବିଲକୁଲ, ବିଲକୁଲ ନାଇଁ। ନାଇଁ। ନା ଗୋ ମାମୁ। ତମେ ହେତଲେ ଦୁହି ଲୋକ ରହିଥିଲେ ନାଇଁ ହେଇଥିତା ହେ ପିଲା ନ। ସତେ ନାଇଁ। ତମେ ରହିଛ କି ନି? ଆର୍ ତତେ କ୍ୟା ବେମାର ହେଇଛି? ଦୁତିକା ବୋଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର ଘିଚିବା ବୁଢ଼ା ମୁଣ୍ଡର। ନାନଲୋ ନନୀ। ମା ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ହଏଲ। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ସମାନ ଟା ଲୋ। ମେଲା ହାତେ କେନ୍ତା କରି ଯିବେ? ହଏ। ମା, ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମାମୁ ଘରେ ଖଣ୍ଡେ ବାର ଯାକ ନେଇ ଛାଡ଼ବେ। ଭାଇ ଖାଇ ନେବୁ ଭୁଲାଇ କି ରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ ଦୂତୀ ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଭାଇ ଖାଇକେ। କପଟରେ ପୋତନା ନାରୀ। ଆହା! ସ୍ତନେ ବିଷ ଥିଲାଟି ଭରି ମୋର ଦୁତି ଚତୁରୀ ଭାଇ ଖାଇ ଯା ଯା ନ ଫେରି। ଏ, ମାରୁଛୁ ସବୁନେ ମାତେ ଇଞ୍ଜିନ। ଏ କପଟରେ ପୋତନା ନାରୀ। ଖାଲି ଇଞ୍ଜିନ୍‌କେ ଦେଖ, ଇଞ୍ଜିନ୍‌କେ ଦେଖ। ସ୍ତନେ ବିଷ ଥିଲାଟି ଭରି ମୋର ଦୁତି ଚତୁରୀ ଭାଇ ଖାଇ ଯା ଯା ନ ଫେରି। କପଟିଆ କାହ୍ନୁ ମୋର କପଟେ ସୁଶୀଲେ। ଆହା। ଏ କପଟିଆ କାହ୍ନୁ ମୋର କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ପୁରେ ପିଲାକେ ମା କପଟ କରି ମତେ। ଏ ଭାଇ ଖାଇ ନେ ବୁଲାଇ କିରେ ନେ ବୁଲାଇ। ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ ଯୋଗୀ ବେଶ ଧଇଲେ ପୁଣ ମୋର ଦୂତୀକେ ଶୁଣ ଭାଇ ନାରୀ ରତନ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର ଦୂତୀକେ ଶୁଣ ଭାଇ ନାରୀ ରତନ। କପଟ କରିଣ ସେ ମୂଢ଼ ରାବଣ। ଭାଇ ଖାଇ। ହେ କପଟ କରିଣ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ବରକେ ମା କପଟ କରି ମତେ। ଏ ଭାଇ ଖାଇ ନେ ବୁଭୁଲାଇ କିରେ ନେ ବୁଭୁଲାଇ। ଆର୍ କପଟ କରି ମତେ। ଏ କପଟରେ ଶକୁନି ମାତଲା। ଖେଳାଇଥିଲା ପଶା ଖେଲ ତୋର ଭାଙ୍ଗିମି ଗେଲ। କପଟରେ ଶକୁନି ମାତଲା। ଖେଳାଇଥିଲା ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ମୋର ଭାଇ ଖାଇ। କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଦୂତୀ ନେ ବୁଭୁଲାଇ କିରେ ନେ ବୁଭୁଲାଇ। ଆର୍ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କ୍ୟା ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ। ହଁ। ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ପଏଲ। ଇ ଭାଇ ଖାଇ ପୁରା ଆମର ମିତ୍ନିଆ। ହଁ। ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା ଧରିକରି ଆଇଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଟ ପୋକ ପଡ଼ବା, ସଲିଟ ପୋକ ପଡ଼ବା ରେ ଭାଇ ଖାଇ। ତୋର କୁଣା ସଲିଟ ପୋକ ପଡ଼ବା। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼େ ବଲବାକେ ପୋକ ନାଇଁ ପଡ଼େ। କାଁ ହେଲା ଯେ? ବିବରି ମିତା ମାରସାତ ବଏଲା, ଛୁଆ କୁଟୁମ ନୁ ଆଇଲେ, ଆର୍ ତାର୍ ଛୁଆ ତାର୍ ମୁନୁଷରେ ମୁଡ଼େ ବସେଇଦେଲେ ଆସା। ପିଠା ମଡ଼ା ଆନଲା ଯେ ଘର ଭିତରକେ ଢୁକେଇ ଦେଲା। ଆହା। ଆର୍ ଏନ୍ତା କରି ଯେନ୍ ବିବିରିକେ ଯେନ୍ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। ନାଇଁ, ନାଇଁ, ଭାଇ କେ ତ ମିତା ମାର୍ ସାଥ ଘର ବୋଲିକରି ଜାନୁଛେ। ମିତା ମାର୍ ସାଥ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଏବା ଯେ, ନେ ମାରମୁ ଯେ ମୋଝା ଘରେ ବସାମୁ, ଆରେ ଭାଇ ଖାଇକେ ଖାଇବାର କେ ଦେମୁ ଯେ ଖାଇବାର ଯିବା। ମୋର ଭାଇ ଖାଇ। ନା ରେ, ଇଟା ଲଣ୍ଠନ କଥା। ନାଇଁ, ନାଇଁ, ବନେ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଖୁଆତା କରବ ତାହା। ଏଇ! ପିଲା କେ ମର କେ ତାର ଭଞ୍ଜାକେ ଖୁଆତା କରବା। ଏ ମାତି, 100ଟା ବାଭନ ଖୁଆବୁ ବୋଲେ ହେତେ ପୁଣ୍ୟ ନି କାମୁଛ ଆଜ୍ଞା ମାନେ। ହଏ, ତତେ ଲାଇ ନାଇଁ। ଗୁଟେ ଭଞ୍ଜାକେ ଖୁଆତା କରବୁ ବୋଲେ ହେତେ ପୁଣ୍ୟ। ଯେ ମାମୁ ଗୋ, ତମେ ହେନ୍ତା ତୁମର ମାଇକେ ବିହା ହେଇଥିବ। ବିହା ହେମି ବୋଲୁଥିଲି, ଲକଡାଉନ ପଡଲା। ଆରେ ଗାଁର ସାଥୀ ତ ବିହା ନି ହେଇ, ଆରେ ଇ ଗାଁ ଲୋକେ ଶିଖେଇ ଯାଇଛୁ କେଁ? ଏ ମୋର ମାଇ ଆଇଲେ ନ, ଚିନ୍ତା ନାଇଁ କର। ଅଣ୍ଡା ବେଟି କରି ଆଇଲେ ନ, ସବୁ ମୋବାଇଲ ଥି ବାହାରବା ହେଟା ରହିଖିଆ। ଯେ ମାମୁ ଗୋ, ଗୁଟେ କଥା ଗୋ, ସାଙ୍ଗେ ଥିଲେ ଭାଗ ଖାଇ ବଲସନ୍। ମାମୁ ଗୋ, ମୋର ମକର ଘର ସାଙ୍ଗେ ତୁମେ ବି ତ ଆଇଛ। ହାଁ? ମୋର ମକର ଘରେ ତ ଦିରା ନେଲେ, ତମେ ହେଲେ ଦିରା ନି ନିଅନ। ଇଥି ଦେମି। ଇଥି ହେବା ଭେ। ମାମୁ ଗୋ, ମୁଇଁ ଇୟାର ବ୍ୟାଗ ଟେ ଘିନିଛେଁ ଗୋ। ମୀନା ବଜାର ଇନକେ ହେଇଥିଲା ଯେ ଇୟାର ବ୍ୟାଗ ଟେ ଘିନିଛେଁ। ହେତି ପ୍ୟାକିଂ କରମି, ଆନି ପଛାଡେ ଉଲେଇ ଦେମି ଯେ, ଦୁହି ଲୋକ ବାଟେ ବାଟେ ଘରକେ ଯିବ ଗୋ। ଏ ଛୋଟ ଇୟାର ବ୍ୟାଗ କେତେ ଧରବାର ରେ ମା, ମୁଇଁ ବଡ ହାରିଆ ତାରେ ମୋର ପିଣ୍ଡ କେତେ ଦେଖୁଛୁ ଛୁଆ। ମା ଗୋ, ପିଣ୍ଡ ପରେ ଇଟା ଗାଁର ଶୁଆ ହଏ ଗୋ। ତମେ ତ ଚକେଲ ଖାଇବ, କଣା କ୍ୟା ଗନୁଛ କେତେଟା ଆଛେ ଯେ? ଏ ଚକେଲର ଅଁଠି ପୁଡିଥିସି, ମତେ ପିତା ପିତା ଲାଗୁଛି। ତତେ ଲାଇ ନାଇଁ ଗାଁର ସାଜେ ମାମୁ ଗୋ, ହେତରା କେ ଟିକେ ଚାଲ ତ। ମା, ହେତରା ଦେମି ଗୋ। କାଣା ଲାଗଲା ନ? ସକାଲେ ଯିବ। ଆଗୋ, ସେ ବାବୁ ତମକେ ଯଦି କହି ପଠେଇଥିଲେ, ସେ ବାବୁକେ କହେବ, ସେ ବାବୁ ନିଜେ ଆମର୍ ଘରକେ ଆଏବେ ଗୋ। ତେନା ଯାଇକରି ବିଶ୍ୱାସ କରୁଁ ଯେ ବାବୁ ଘରେ କହି ପଠେଇଥିଲେ ବୋଲିକରି। ଭାଇ ଖାଇ ଆର୍ ଗାଁର ସା ନିହେଲା କଥାବାର୍ତ୍ତା ଯେନ୍ ଧରିକରି ଆମର୍ ଘରକେ ଆଇଛ, ତୁମର ମୁହୁଁ ମନକେ ପୋକ୍ ପଡ଼ବା ଦେଖ ତ। ଭାଇ ଖାଇ ମୁଇଁ ପୋକ୍ ପଡ଼ବା, ମୋର୍ ଭାଇ ଖାଇ। ଯୋଗା, ତମେ ଦୁଇ ଲୋକ୍ ସିନା ମାରିଛ, ତମକେ ଇ ଗାଁ ପଡ଼ାର ଛୁଆ ପିଲା ବୁଢ଼ା ବୁଢ଼ୀ ନେ ଦୁଇ ତିନି ବର ଆଘ ମାରବା। ଦୁଇ ତିନି ବର ପରେ ତୁଇ ହଉ। ଆଘ ମାରବା, ଦୁଇ ତିନି ବର ମାରବା। ଆର ଜନମ ଦିନ ଅଲଗା ଜନମ ଦେବା। ମାରବ, ମାରବ, ଠେଁକେ ଛିଡ଼େଇ ଦେବ, ଯା। ପଡ଼ିଥିବା ଛେଟକା ହେଇ।